ଇଟା ବି ଦେଖମା। ଓକାଲତଟା ଗୁଟେ ବିହା ହେନି, ଇଟା ଗଢ଼େଇ ଆନିଛେ ବାଘ ଧରା। ଜାନଲୁ? ଖୁରିଗିନା ହେଲେ ଯା ତ ଧାଙ୍ଗରି ଟୁକେଲଟେ ଆଇଛେ। ହଷ୍ଟେଲରୁ ଆଇଛେ ଯେ ଧାଙ୍ଗରି ଟୁକେଲ। ଖୁରିଗିନା ହେ ମାଜବାର୍ ନି କିଛି। ଜାନଲ, ବାଡ଼ି ଖାଡ଼ି ମାନେ ହେଲେ ଛୁଆ ମାନେ ଏଟା ପକେଇଛେ। ପଢ଼େ କିଏ ଏଟା ଲେପେଇ ଦେଲା? ପକ୍କା ସେ ଏଟା ରାନ୍ଧି ଖାଏସୁଁ। ଇଟା ମୋର୍ ପୁଅ ନୁ ଲେପେଇ ଥିବା। ଛୁଆ ଦୁଇଟା ହେଲେ ଓକାଲତଟା ପାଇନି ଆର୍ ଘଏତା ଗୁଟେ ତ ନି କହନ। ଇଟା ଗଢ଼େଇ ଆନିଛେ। ମୋର୍ ଗାଁର କାଁ ବୋଲି ମୁହଁ ଦେଖାମି, ମତେ ଲାଜ ଲାଗଲା। ନାଇଁ ହାନି ଦାତି କାର ଗାର୍ ଛୁଆ କେ ଘାଏ। ଇଥିନ ହାରମି ଆର୍ ସିଧା ଜେଲ୍ କେ ଯିମି, ଜାଣା ହେଲେ ହେବା ମା। କେତେ ସହେମୁ ରେ ଘଏତା ଘଏତା ବୋଲି କରା। ଦେଖ ତ, ଇଟ୍ ଗୋଢ଼େ ତ ଆନଲା ଆନଲା, ଫେନ୍ ଇଟ୍ ବୋହିମି, ଇଟ୍ ବେଟମି, ଇଟ୍ ଗଢ଼ମି, ସବୁ କାମ ଦେଖ ତ ଏକଲା କରମି ଯା। କାଏଁ ନାଇଁ, ଇ କୁଏଡ଼ିରେ ହାନି ଦେମି ଯେ ଘାଏ। ଦେଖ ଇଟା। ନା ରେ ଆଶା। ତୁଇ ହେ ଘର୍ ଭିତରେ କରୁତା ଭାଷା, ଜାନିଛୁ? ଆର୍ ଇନେ ଯାଉଥାଉ ମୋର୍ ଦଶା। ଜାନିଛୁ? ଇଥିନ ଏକାଲା ଖାଇ କର ମରମି କାଁ ହେଲେ। କାଁ ନିଆଁ ନାଇଁ ଜଲବା ଜଳେ ୟାର ମା, ଖୁରିଗିନା ଯେତେ ମାଜିଲେ ଜାଗି, ଇଟ୍ କଟା ବେଟଲେ ଜାଗି, ଆ। ଏଛେନ୍ ମାଲିକ୍ ଆଲେ ତୋର ହର କରିଦେବା, ଇଟା ବେଟି ନାଇଁ କିଛି ନାଇଁ, ଭାଟି ଧରବା କେ ଗଲେ ନ ଲୁକ୍ ଯେ ନାଇଁ ଦେଖବାର୍ ତୁଇ ଆଁଖିରେ, ହାଁ? ତୁଇ କେନ୍ତା ନାଇଁ ବୁଝୁ ରେ? ଏ ବୁଆ, ତୋର ନାଁଟା ଖାଲି ଆଶା। ତୁଇ କାଁ କେବେ ଆଶା ହେଲେ ହେଇପାରବୁ? ଅଗେନବାଡ଼ି ତ ଅଗେନବାଡ଼ି, ଆଶା ବି ନାଇଁ ହୋ, ଜାନଲୁ? ନାଁଟା ଖାଲି ଆଶା। ମୋବାଇଲ ଦେଖୁଛେ, ମୋବାଇଲ ଦେଖୁଛେ ଖାଲି। ଯା ଭାତ ରାନ୍ଧି ଯା। ଯା ରେ, କେନ୍ତା ନି ମାନୁ ଭାଇ ମୋର୍ କଥା କେ। ଯା ଭାତ ରାନ୍ଧି ଯା। ଦେଖୁଛୁ କା? ଫେର୍ ତ ଗାଧି, ଗାଧି ଯ, ଯ। ଆବୟା, ଆବୟା, ଆବୟା। ଉଠ। ଆନ୍ ତ ଗୋ ପଟା ଟିକେ ଦେ। ମୋର୍ ମର୍କ ଖିଆ କାହିଁ ଯାଇଛେ ଯେ କିଏ ଜାନେ, ଜାନିଛୁ? ଇଟା ପାନି ଇଟା ମୁଇଁ ସବୁ କାମ କରସି, ଇଟା ଜାନଲୁ। ହୋ ବଜାର ଟିକେ ଯିମା। ନାଇଁ, ତମର ନାତି ନାଇଁ ନ ଜାନିଛ, ସକାଲୁ କାହିଁ ଗଲେ ନ ଯେ ଦେଖ ତ, ମୁଇଁ ଏକଲା ଯାକର ସବୁ କାମ କରୁଛେଁ ଇଟା। ହେଁ? ଯିମା ନାଇଁ ଯେ ସାଙ୍ଗ ଟିକେ ଦେବ, ହେଁ? ଦେମି। ଡଲି, ତୁଇ ଜାନି କାଟିବୁ? କାଟି ଦେବି, ଯା ଡଲି। ଦେଖୁଛୁ, ଦେଖୁଛୁ, ଏକଲା। ଆଚ୍ଛା, ହେଟା ପକେଇ ପକେଇ ଦେବା। କାଟି ଦେବୁ ତୋର ମା, କାଁ କରିବୁ, ସରି ଦିଦି। ଆରେ କାଟିଆ। ଆରେ, ଏଇ ଉଲ୍ହେଇ ଦେ। ରେ ମା, ନାଇଁ ପକା ରେ ମା। ଯା, ଯା, କଲା, ବଜାର ଯା ନା କିନି। ବୁଆ ହୋ, ସକାଲୁ 6 ବଜେରୁ ବୁହିବ ବଏଲା କେ 8 ବଜେ କରି ବୁହି ଆଇଛ। ବଜାର ଟିକେ ଗଲେ କେନ୍ତା ହେତା? ସବେ ତ ତୁନ୍ ଶାଗ୍ ନି ଖାଏସ ରେ। କିଏ ନୁନେ ଖାଏବ ରେ? କାମ କରି ଆଇଛ ଆର୍। ବୁଆ ଚାର୍ ପଟ କେ ନଉଛେ, ଦେଖ ତ ମୁଢ଼େ ବୁହି ନାଇଁ ପାରୁଛୁ। କେଡ଼କି ମା ଇଏ ଯେ କଥା କହେଲା ବେଲେ ବଡ଼ ବଡ଼ କଥା, ବଡ଼ ବଡ଼ କଥା କହେସି। ପଟା, ତାର୍ ପଟାକେ ନୁକେଇଛେ। ଭାତ ରାନ୍ଧି ଖାଇବୁ ରେ ପଟା ଜାଲି କରି। ଆର୍ ହାତେ ନେ। କୁନ୍ତି। କୁନ୍ତି ବହୁକେ କମ୍ ବୋଲୁଛ। ସବକୁ ତ ପଟା ଗୁଟେ ଗୁଟେ ଦେଇଛେ ନା ଗୋ ଦିଦି? ହଁ, ଦେଇଛେ। ପଟାରେ ନାଇଁ ନେତା, ଦେଖ ତ ଚାର୍ ପଟ କେ ନଉଛେ ହାତେ କେ, ହାଁ? ଇମାନେ ଏନ୍ତା ଏଡ଼େ ହୁସିଆର ଅଛନ୍ କାଁ ରେ? ଲୁହେ ମରୁଛେ କାଁ ଗୋ, ସଜ୍ କରିଛେ ସଜନି, ଜାନଛୁ। ହଲଦି ନେଇନୁ ଆର୍ ଝୁରି ଘିନି ଆଇଛନ୍ ଇମାନେ। କାମ ତ ନି କରି ଜାନବୁ, କାଁ କର କାମ କରି ଆଇବୁ? ଇମାନଙ୍କୁ କାଁ ପଇସା ମାଫି ପଡୁଛି? କହ ତ ସେ। ପରର ପଇସା। ଆରେ, ତୁଇ ନାଇଁ। ଏ ମାନକୁ ନ କହୁଛୁ ଯେ, ପିଲା ସୁଧା କହ ତ। ବଜାର କେ ଯିମା ଯେ, ହେଥିର୍ ଲାଗି କାମ କୁମା। ଆମେ ଏକଲା ପଛେ କରିଥିତୁ ମା, ଦୁଇ ମାଝି ମୁନି ଇଟା। କାହିଁ ଆଇଲ ଯେ ତମେ କିଏ ଜାନିଛି? କାହିଁ ଆଇଲ, ହଁ? କାହିଁ ଆଇଲ? ଚାର୍ ଚାର୍ ପଟ, ଚାର୍ ଚାର୍ ପଟ, ଚାର୍ ଚାର୍ ପଟ ନିଅ। ମୁଡ଼େ ବୁହିବ ତ ବୁହ, ନାହେଲେ ଆଜି କମ୍ପ୍ଲେନ୍ କର ତମ ନାଁରେ। ବହୁମାନେ, ବହୁମାନେ କାହିଁ ଆସ ରେ ଦିହି ଛଚି ମାନେ? କାରେ ଦିହି ଛଚି ମାନେ? ପଟା ଧରି କରି ଆଇବ ତ ଆଇବ। ଠିକ୍ କହୁଛେଁ, ଇଥର ନାହେଲେ ଆସବ ନି। ଆମେ ଏକଲା କରବୁ। ହାତେ ଦେଖ, ଚାର୍ ଚାର୍ ପଟ, ଚାର୍ ଚାର୍ ପଟ ଆନୁଛନ୍ ଯେ। ଏ ଭାନା କାଁ ହେଲା ନ। ଷ୍ଟାର୍ଟ। ନା ଗୋ, ଦେଢ଼ସୁର ମାନେ। କାମ କରି ଆଇତ କି ନି ଇଟା? ଦେଢ଼ସୁର ମାନେ ହେଲେ ଦେଢ଼ସୁର ବି ନାଇଁ ବଲେ ମୁଇଁ ଏନ୍ତା ଥି ମାନ୍ତା ଛାନ୍ତା ମୋର୍ ଆସେନି ତୁମେ। ତମର ଭାଇକେ ନେଲ ଆର୍ କେନ୍ ଆଡ଼େ ବଟେଇ ଦେଲ ତ ମଦ ପାନ ପିଏଇ କରି। ଏଛେନ୍ କେନ୍ତା ହଉଛେ ଇଟା? ହଏ, ଦିଅର ଭାଇ ବଲମି, ଠିକ୍ କହୁଛୁ। ତୋର ମୁହେଁ ଲାଜ ନାଇଁ ଲାଗବାର୍ କାଏଁ?